ହ୍ୟାଲୋ। ହଁ, କାଁ କରି ତୁମେ ଆମକୁ ହଇରାଣ କରୁଛ କହ ପହେଲା? କେନେ ହଇରାଣ କଲି? ତମକୁ ତ କହି ସାରିଲୁନ, ଆମକୁ ମୂଳା ପୂଜା ନାଇଁ କରନ, ମୋର୍ ଇଆଡ଼େ ବନାମି ବୋଲିକା ସୁନାଇ ନେଇ ଚଢ଼ମୁ, ଛାଡ଼ି ସାରିଲୁନ। ହେଁ? ଆମର୍ ଜିନ୍ଦଗି କାଏଁ ବର୍ବାଦ କରବାର ଚେଷ୍ଟା କରୁଛ? କେବେ ଶାନ୍ତି ନାଇଁ ଦେଲ ଜୀବନରେ। କେବେ ନୁଲି? କାଏଁ ଥାନାକେ ବାରମ୍ବାର ଯିକି କହୁଛ, ବେଶୀ ଯେ ତୁମେ ନାଇଁ ନୁରବାର ବୋଲିକି? କେନ କେବେ କହିଲି? ନାଇଁ କି ନାଇଁ କହି? କେବେ? ଥାନା ବାଲେ ଫୋନ୍ କରିଥିଲି। ଇହାଦେ? ହଁ। କାଁ ବୋଇଲେ? ଯେ ଆସିକି ଆମର ନିକେ ବାରମ୍ବାର କହୁଛି, ମିଶି, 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 ନାଇଁ ନୁରବାର ବୋଲି। ଏ ତମକୁ ବେଶ ପିଟି ହେଲି। ମୁଇଁ ଜାନି ସାରିନ, ତୁମେ ଆମକୁ ଶାନ୍ତି, ତମକୁ ପୁରାପୁରି କିଡନୀ ଖର୍ଚ୍ଚ ଏମିତି କରୁଛେ, ତୁମେ ପୁରାପୁରି ଆଶା ନାଇଁ କରନ, ତୁମେ ଛାଡ଼ି ନିଅ, ମୁଇଁ ତ ଛାଡ଼ି ସାରିନ, ଇଏ ମଦ ସବୁ ଗଲାନ, ମୁଇଁ ଜାନି ସାରିଲନ। ହଁ ପରା। ଖାଲି ତୁମକୁ ଇଏ ମଦ ମୋର ଗଲ୍ପ ଲାଗାନ, ଆଉ ନାଇଁ ନେବାର୍। ତୁମେ ମାନେ ତୁମେ ଶାନ୍ତିରେ ରହ। ଏ, ଶୁଣ, କହିମୁ କଥା ଯେ, ମତେ ଯଦି ଯେନ୍ତା ଏନ୍ତା କରୁଛୁ, ସେ ମତେ ଏଇଟା କିଡନାପ କରିକି ନେଇଯାଇଥିଲା, ଟେନସନ୍ କି ନେଇଯାଇଥିଲା, ପ୍ରେସରରେ ଏଇଟା ମୋର୍ କନିଆ କହୁଥିଲା, ମୁଇଁ ତ କେତେ ଇହାଦେ ବଦଲି ହେଇଯାଇଛି। ଏ ଯୋଉ ଅଛି ଏନ୍ତା। ଏନ୍ତା କରିପାରିବି, ଏନ୍ତା କେନ୍ତା କରି କରିପାରିବି? ବଦଲିବାଟା କେତେବେଲେ? ଛୋଟ ବେଲେ ବଦଲିବାଟା କେତେବେଲେ? ଏ 5 ମାନେ କିଛି ନାଇଁ କହିପାର ଆମେ। ମୋର୍ ନିଜର ଇଚ୍ଛାରେ ହିଁ ଆସିଛି, ମୁଁ ହେନ୍ତା କରିପାରିନି, କିଛି ହେବା। ହେଠି ନଉଛନ୍। କାଁ କରି ହିସାବୁ? ପୁଲିସ ବାଲାଙ୍କ ସାଙ୍ଗେ କଥାବାର୍ତ୍ତା ଲାଗ୍ବାର୍ ଲାଗି ସିମ୍ କେ ଲଗା ହେଇଥିଲା। ପୁଲିସ ବାଲାଙ୍କ ସାଙ୍ଗେ କଥାବାର୍ତ୍ତା ହେବାର୍ ଲାଗି ସିମ୍ କେ ଲଗା ଯେ, ଶୁନ୍ ତ, ତୁଇ ତାର୍ ମାନେ ପୁଲିସ ବାଲେ କାଁ ବଲବି? ମୁଇଁ ତ ତୋତେ ଛାଡ଼ପତର ନାଇଁ ଦେଇ। ମୋର୍ ତ ଅଧିକାର ଅଛେ ତୋର୍ ଉପରେ। କେନ୍ତା କରମି କହ? ମୁଇଁ ନାଇଁ ଯାଏ ତୁମର୍ ସାଙ୍ଗେ, ନାଇଁ ରହେ ବଏଲେ କାଣା ହେବା କେଁ? ଏକଲା ତୁମେ ରହମି ବଏଲେ ଥୋଡ଼ି ହେସି କେଁ? ଏକଲା ନାଇଁ ରହମି ବଏଲେ ବି, ଶୁନ୍ ତ, ମୁଇଁ ତୋତେ ବିହା ହେଇଛେ, ହାତ୍ ଧରିକରି ମୋର୍ ଛୁଆ ଯୁଡ଼େ ହେଇଛନ୍। ହେ ବିହା ହେବାର ପ୍ରମାଣ ପାଇ ରଖିଛୁ ବେ? ଅଛେ। କାଁ ପ୍ରମାଣ ଅଛି? ଅଛେ, ଥାନା ପୁଲିସ ସମସ୍ତଙ୍କର ସହାୟତା କରାହେଇଛି, ଲେଖା ଅଛି। କେନ ଅଛେ? କେନ୍ ଥାନା? ଲେଖା ପଢା ଅଛି। ଯେନ୍ ଥାନା ନ ଅଛେ ତ ଅଛେ। କେନ୍ ଥାନା? ତୁଇ ବିହା ନୁହେଁ ହଁ ବୋଲଛୁ। କେତେବେଲେ ବିହା ନାଇଁ ହୁଏ ବୋଇଲି? ବିହା ନୁହେଁ ହଁ ବୋଲଛୁ, ଆର୍ ଡ୍ରେସ୍ ପିନ୍ଧିକରି ଯାଇକରି ଥାନାରେ ତାର ମ୍ୟାରେଜ୍ ହେଇଛୁ ତ। ବିହା ନୁହେଁ ବୋଇଲେ କିନି, ମୋର୍ ସବୁ ଜିନିଷ୍ ଆରୁ। କେନ୍ ଥାନା? ଲୁଗା ଚୋରା କରବାର୍ ଲୋକ୍ ନୁହେଁ ସେ ମୁଇଁ। କାଣା ଯେବେ ହେଲେ ନାଇଁ ଜାନ, ମୁଇଁ ଧରା ନାଇଁ ପଡ଼େନ ଯେବେ ହେଲେ, ମତେ ନାଇଁ ଖରାପ ଭାବ। ଯେ ଶୁନ୍ ତ, ମତେ ହେତ୍କି ଭଲ୍ ନାଇଁ ପାଉ କାଁ, ହେତ୍କି ଘୃଣା କରସୁ କାଁ? ହେତ୍କି ଘୃଣା କରସୁ କେଁ? ମତେ ଭେଲ୍ ଘୃଣା କରି, ଛୁଆମାନକୁ ତୁଇ ନାଇଁ ଦେଖିଲୁ କାଁ? ଛୁଆମାନେ ତୋର୍ ଆପଣା ନୁହେଁ ସେ? ହେଁ? ଛୁଆମାନଙ୍କର ଜିନ୍ଦଗି ତୁମେ ବନାବ କି ମୁଇଁ ବନାମି? ମୁଇଁ ତ ଘର୍ ଛାଡ଼ିକି ପଲେଇ ଆଇଲିନ। ଏ ଶୁନ୍ ତ, ଘର୍ ଛାଡ଼ିକି ପଲାବୁ କାଁ କରି? ଛୁଆମାନଙ୍କର ଜିନ୍ଦଗି ବନାବାର ଅଧିକାର। ପଲେଇ ତ ସାରିଲିନ, ଫେର୍ ପଲାବୁ କାଁ କରି ବଲବ, ମୁଇଁ କାଁ କରମି ସେଟା? ନାଇଁ, କାଁ କରି ପଲାବୁ କହ ନ? ପଲେଇ ତ ଆଇଲିନ, ପଲାବୁ କାଁ କରି ବଲବୁ ବଲେ? ଏ ପଲାବୁ କାଁ କରି? ଏ ପଲା ଯେ ଭିତରେ ତୋତେ ଆନମି ବୋଲଛେ, କେନ୍ତା କରିବୁ? ମୁଇଁ ନାଇଁ ଯାଏ ତୁମର୍ ନିକେ ଆରେ। ମୋର୍ ଯିବାର୍ ତ ନାଇଁ ଯାଏ। ମୁଇଁ ଏମାନଙ୍କୁ ଛାଡ଼ି ନାଇଁ ପାରେ। ମତେ ଛାଡ଼ି ନବୁ? ହୁଁ। ମୁଇଁ ହେତ୍କି ଖରାପ ଲୋକ୍ କେଁ? ହେତ୍କି ଭଲ୍ ଲୋକ୍ ହେସି? ହୁଁ। ହେଁ? ହଁ। ତତେ କେତେ ପ୍ରେମ କରୁଛେ ତୁଇ ଜାନି ପାରୁଛୁ? ବହୁତ, ବହୁତ। ଯେ ଶୁନ୍ ତ, କାଁ ଥିଲେ ପ୍ରେମ କରୁଛେ? ମତଲବ କାଣା? ବିନା ସ୍ୱାର୍ଥରେ, ଯେ ବିନା ସ୍ୱାର୍ଥରେ ପ୍ରେମ କରସି ସେଟା ସବୁବେଳେ। ବୁଝୁଛେଁ, ନିସ୍ୱାର୍ଥପର ଆତ୍ମସମର୍ପଣର ଭାବନା ହଉଛି ପ୍ରେମ। ତୁଇ ଯଦି ନିସ୍ୱାର୍ଥପର ଭାବନା କରିଥିତୁ, ତନ୍ ମନ୍ ଧନରେ ମତେ ଯଦି ପ୍ରେମ କରିଥିତୁ ବୋଇଲେ ସେଟା ହିଁ ପ୍ରେମ ହେଇଥିବା। ତୁଇ ତ ପଇସା ବି ନାଇଁ ଦଉଥି ମତେ, ତୋର୍ ମନ୍ ବି ନାଇଁ ଦଉଥି। ପଇସା ନାଇଁ ଦଉଥି, କୁଟୁମ୍ ତ ପୁଷୁଥିଲି ନା, ମୁଇଁ ସବୁ କରୁଥିଲି, ଯୋଉ ଚାକିରି କରୁଥିଲା, ପଇସା ଚଲୁଥିଲା ବେ। ନାଇଁ, ଶୁନ୍ ତ, ଚାକିରି ନାଇଁ। ଗାଡ଼ି ଫାଡ଼ି, ଘରର୍ ଯେନ୍ ଜିନିଷ୍ ପତର୍, ସାମାନ ପତର୍, ଯେନ୍ ଜିନିଷ୍ ପତର୍ ଘିନା ଯାଉଥିଲା, ଜାଣା କରୁଥିଲା, ଯେ ଉପରୁ ହଉଥିଲା ପଇସା ବେଲେ ଯେ। ଏ ଶୁନ୍ ତ, ଉପରୁ। ନା, ମୋର୍ ନାତି କାଣା ଜିନିଷ୍ ପତର୍ ଘିନୁଥିଲି ଆଉ ଏସ୍ କରୁଥିଲି। ଛୁଆମାନଙ୍କର୍ ନାତି ବ୍ୟାଙ୍କ ପଇସା ନାଇଁ ରଖୁଥିଲି। ମୋର୍ ଏକାଉଣ୍ଟରେ ପଇସା ଭରିଥିଲି ଯେ କାଣା ମୁଇଁ ସେ ପଇସା ଧରିକିରି ଇଛେଁ ବେଲେ ଯିମୁ। ହେ ଏକାଉଣ୍ଟରେ କାଢ଼ି କରି ଆନିଛେଁ ମୁଇଁ। ସେ ଛୁଆମାନେ ପଇସାର ସ୍ୱାର୍ଥ ନାଇଁ ଦେଖାବ ମତେ। ପଇସା ଲୋଭ ନ। ଏ ଶୁନ୍ ତ, ସେ ପଇସାର ସ୍ୱାର୍ଥ ନାଇଁ। ଏ ଛୁଆମାନଙ୍କର ପ୍ରତି ସେ ତାର ଭାବନା ନାଇଁ ହେଲା। ତୁଇ ଯଦି ଛୁଆ ମୁଇଁ ମରା ଖାଇଥିଲେ କେନ୍ତା ହେଇତା, ମୁଇଁ ମରି ଯାଇଥିଲେ କେନ୍ତା ହେଇତା? ହେଥିର୍ ମରି ଯାଇଥିଲୁ? ହଁ। ବୋଇଲେ ହେଥିର୍ ଲାଗି ତୋତେ ଆନି ପଡଲା? ହେଥିର୍ ଲାଗି ତୋତେ ବିହା ହେଇକରି ଆନି ପଡଲା କେଁ? ତାପରେ ବି ମରିଥିତି, ମୁଇଁ ବି ମରିଥିତି। କେନ୍ତା ମରିଥିତା ମାନେ? ମରିଥିତି। ତାମାନେ ହେତ୍କି ଭଲ୍ ପାଉଥିଲା ତୋତେ? ହୁଁ। ମରି ଯାଇଥିଲା ତାମାନେ? ହୁଁ। ଆରେ ମୁଇଁ କେନ୍ତା ମରିଗଲି, କେନ୍ତା ହେଲା ଏଇଟା? ଥରେ ମହରା ଖାଇଥିଲେ, ଦେଖିଥିଲ କି ନି? ହେଁ? ଥରେ ମହରା ଖାଇନେଇଥିଲେ ତାପରେ, ଦେଖିଥିଲା କାଏଁ ଭିଡିଓ କ? ତୋର୍ ଲାଗି ମହରା ଖାଇଥିଲା? ହଁ। ମାନେ ତୋତେ ହେତ୍କି ଭଲ୍ ପାଉଥିଲା? ହୁଁ। ବୋଇଲେ କାଁ ଥିଲେ ହେତ୍କି ଭଲ୍ ପାଉଥିଲା କହ ତ? କାରଣ କାଣା କହ? ତୋ ଛୁଆ ଭଲ୍ ପାଇବାର କାରଣ କିଛି ନାଇଁ ଥାଏ ଏନ୍ତା। ଏ ତୋତେ ପ୍ରେମ କରୁଥିଲା, ତୋର ଛୁଆମାନଙ୍କୁ ପ୍ରେମ କରବାନି? ସମସ୍ତଙ୍କୁ ପ୍ରେମ କରୁଥିଲେ। ମତେ ବି? ତମକୁ କେବେ ଅସମ୍ମାନ କରୁଥିଲେ? ଶୁଣ ତ। ଅସମ୍ମାନ କରୁଥିଲେ କି କେବେ ଖରାପ ବ୍ୟବହାର ଦେଖୁଥିଲେ? ତୁମେ ହେତ୍କି ହୁଟଲ, ତାକୁ କୁଦଲ ଯେ କାଁ କାଣା ଜବାବ ଦେଲେ? ଏ ଶୁଣ, କାଇଁ ଜବାବ ଦେବା? ହୁଁ। ଏ ତ ମତଲବ ଅଛି। ଏ ଶୁଣ। ମୁଇଁ ସହି ନା ପାରେ ସେଟା। ଏ ଶୁଣ। ତାକୁ ହେନ୍ତା ଭାଷା କହେବ ବୋଲେ ମୁଇଁ ସହି ନା ପାରେ ସେଟା। ଏତାର୍ ଲାଗି ବୋଲି କାନ୍ଦି ପକାଲୁ, ମୋର୍ ଲାଗି ଦିନେ ଅଧେ କାନ୍ଦିଥିଲୁ ଭାଇ। ତୋର୍ ଲାଗି ମହରା ଖାଇଥିଲା ବୋଲି ତୁଇ କେନେ ଜାନଲୁ? ଭିଡିଓ କଲିଂ ମେସେଜ କରୁଥିଲୁ ତ ସବୁ। ହେଁ? ମହରା ଖାଉଥିଲା କି ତାର୍ ଯେନ୍ ଭିଡିଓ କଲିଂର ଯେନ୍ ହାର୍ଟ ବାହାରି ପଡଲା, ତାର୍ ଯେନ୍ ନାଟ କରୁଥିଲା, ତୁଇ ଜାନି ପାରଲୁ କି ମୋରଟା ସତ୍ ଏ କି ତାରଟା ସତ୍ ଏ? 18 ବର୍ଷ ମୋର୍ ସାଙ୍ଗେ ରହିକି ପରେ 17-18 ବର୍ଷ। ହେଁ? ତୋର୍ ଲାଗି ମହରା ଖାଇନି ଭାଇ, ତୁଇ ତାର୍ ଲାଗି ପଳେଇ ଯିବୁ? ହେଁ? ତୋର୍ ଲାଗି ମହରା ଖାଇନି ଭାଇ, ତୋର୍ ଲାଗି କାଏଁ ମହରା ଖାଉଥିଲା? ତୋତେ ଏତ୍କି ପ୍ରେମ କେନ୍ତା କଲା? ଗୁଟେ ଦୁଇଟା ଛୁଆର ମା ହୋ ତୁଇ, ଗୁଟେ ଜଣକର ପତ୍ନୀ ହୋ, କୀର୍ତ୍ତନ ଗାହକଟେ ହୋ। ତୋତେ ହେତ୍କି ଭଲ ପାଇବା, କେନ୍ତା ଭଲ ପାଇବା କହ ତ? ଭଲ ପାଇବାର କିଛି ମୂଲ୍ୟ ନାଇନ। ମୁଇଁ ଭଲ ପାଇବା ଦେଖି ତିନି ବାର ଗନା ନାଇଁ ଯାଏ କି ଚାରି ଗନା ନାଇଁ ଯାଏ। ବୁଝୁଛେଁ, ତାର୍ ଲାଗି ସବୁ ଦୁନିଆ ମାନ ସମ୍ମାନ, ଘର, ଛୁଆ ପିଲା ସବୁ ଛାଡ଼ିକି ପଳେଇ। ଛୁଆମାନେ ତ ଭଲ ନାଇଁ ପାଉଥିବେ, ଛୁଆମାନେ ଜନ୍ମ କେତେ ପରେ ତୁଇ ଛୁଆମାନଙ୍କୁ ଭଲ ପାଉଥିଲୁ? ରଖ, ରଖ, ତୁମର କଥାବାର୍ତ୍ତା ନାଇଁ ଲାଗେ ନା। ଶୁନ୍ ତ, ବାକି କଥା ବେକାର କଥା ଛାଡ଼, କିନ୍ତୁ ସେ ତୋର୍ ଲାଗି ମହରା ଖାଇଥିଲା ହେଟା? ହଁ। ନାଇଁ ଖାଇ? ଏମିତି ମହରା ନାଇଁ ଖାଇ। ନାଇଁ ଖାଇ? ମହରା କେନ୍ତି ନାଇଁ ଖାଇ? ନାଇଁ ଖାଇ? ହଁ। ତୁଇ କେନ୍ତି ଜାନଲୁ? ତାପରେ ଏସିଡ୍ ବାହାରି ତାରଟା ବୋଲୁଥିଲା, ମୁଇଁ ଭିଡିଓ କଲିଂ ଥି ମୁଇଁ ତାର ଦେଖିଲି, ହାର୍ଟ ପ୍ରୋବ୍ଲେମ୍ ମାନେ ବୋଲୁଥିଲା, ବୁଢ଼ା ନାଟ କରୁଥିଲା, ମୁଇଁ ତାହାକେ ଦେଖିଲି, କିନ୍ତୁ ମୋର୍ ନାଟ ନସି ଯିବନି। ଆକ୍ଚୁଆଲି ମୋର୍ ଆଖିରେ ଲୁହା ବାହାରିଥିଲା ତୋର୍ ଲାଗି ବୋଲି ଛତିଶଗଡ଼ରେ। ବୋଇଲେ ତୋର୍ ଲାଗି ମହରା ଖେନବା, ତୋର୍ ଲାଗି ସେ ହେନ୍ତା ନାଟ କରବା ଯେ ତୁଇ ହେନ୍ତା ପଲେଇବୁ ତାର୍ ସାଙ୍ଗେ? ମତେ ଭଲ୍ ପାଏସନ୍, ମୁଇଁ ତାହାକୁ ଭଲ୍ ପାଏସି ବୋଲି ତ ଦୁଇ ଲୋକର୍ ବିଶ୍ୱାସଟେ ରହିଛି ବୋଲି ତ ଆଇଛୁ ଦୁଇ ଲୋକ। ଏ ଶୁନ୍ ତ। ହେନ୍ତା ତ କାହାରି ସାଙ୍ଗେ ଅନ୍ଜାନ ଲୋକ ସାଙ୍ଗେ ଆସି ନାଇଁ ହୁଏ। ଏ ଶୁନ୍ ତ, ଏ ସେ ଭଲ୍ ପାଏସି କି ତୁଇ? ତୁମର୍ ନାଁ ମୋର୍ ହାତେ ଲେଖିଥିଲି ମୁଇଁ। କାଟ, କାଟ। ମୋର୍ ନାଁ କେତେ ଲେଖିଛ ହାତେ? ମୋର୍ ନାଁ ତାପରେ ଲେଖିଛନ୍ ତାକର୍ ହାତେ। ଦୀପାଞ୍ଜଳି ବି ଲେଖିଛେ। ମମତା ବୋଲି ଲେଖା ହେଇଛେ। ମମତା ତୋର୍ ନାଁ ଏ? ହଁ, ମମତା। କେନ୍ ମତେ ଭିଡିଓ କଲିଂ କରି ଦେଖି ପାରବୁ ଭାଇ? କାଏଁ ଦେଖି ଯାନି? ଶୁନ୍ ତ, ମମତା ବୋଲି ଲେଖିଛେ, ତୋର୍ ଲାଗି ସେ ପାଗଲ୍ ହେଇଯାଇଥିଲା। କାଁ ଥିଲି କହ ତ, ତୋର୍ କୀର୍ତ୍ତନ ଦେଖିକରି, ତୋର୍ ଗାନା ବାଜନା ପସନ୍ଦ କରିକରି ତୋତେ ପସନ୍ଦ କରିଥିଲା। କିନ୍ତୁ ମୁଇଁ ତ ତୋତେ ମୋର୍ ଜୀବନ ସାଥୀ କରମି ବୋଲିକରି ଜୀବନ ଜନମ ଜନମ ଲାଗି ମୁଇଁ ସମ୍ପର୍କ ରଖିକରି ତୋର୍ ସାଙ୍ଗେ ମୁଇଁ ସମ୍ପର୍କ ରଖିଥିଲି। ଯୋଡ଼େ ଛୁଆ ଜନମ କଲା, ଫେର୍ ବି ତୁଇ ହେନ୍ତା ଧନ୍ଦା କରବୁ, ପ୍ରେମରେ ପାଗଲ୍ ହେଇକରି ଅନ୍ଧ ହେଇକରି ମତେ ତାହାକେ ଭଲ୍ ପାଇବୁ? ମତେ କହେତୁ କି ନି? ତୁଇ ତ କହିଛୁ ସେଟାକେ, ମୋର୍ କୁଟୁମ୍ ଦେଖ ବୋଲିଛୁ, ହେଁ? କିବୋର୍ଡରେ ଲେଖା ହେଇଛେ। କିନ୍ତୁ ସେ ତୋର୍ ଲାଗି ପାଗଲ୍ ହେଇଯାଇଛେ। ପାଗଲ୍ ହେଇଯାଇଛେ, ସବୁ କଥା ମୁଇଁ ଜାନିଛେଁ। କିନ୍ତୁ ତୁଇ ହେଲେ ତା ପାଗଲ୍ ହେଇକି ତୁଇ ହେନ୍ତା ପଲାବୁ। ତୋର୍ ପତି ନାଇଁ ଥାଇ, ସାତ ଜନ୍ମ ନାଇଁ ତୋର୍ ସମ୍ପର୍କ ରଖିକରି, ଜନ୍ମ ଜନ୍ମ ନାଇଁ ସମ୍ପର୍କ ରଖିକରି ତୋର୍ ବିହା ନାଇଁ ହୁଏ। ହଁ, ମନେ କର ମୋରଟା ଆମର ଆରେଞ୍ଜ ମ୍ୟାରେଜ୍, ଲଭ୍ ମ୍ୟାରେଜ୍ ନୁହେଁ। ଲଭ୍ ବାବଦେ ମୁଇଁ କିଛି ନାଇଁ ଜାନି। କିନ୍ତୁ ତୁଇ ତୋର୍ ଛୁଆମାନକୁ ଲଭ୍ କଲୁ କି ନି? ହେଁ? ଛୁଆମାନଙ୍କର ଛୁଆମାନଙ୍କର ଲାଗି ତ ଜିନ୍ଦଗି ବର୍ବାଦ କରିଥିଲି, ଛୁଆମାନଙ୍କର ଲାଗି ତ ସହୁଥିଲି ସବୁ କଥାବାର୍ତ୍ତା। ବୋଇଲେ ଛୁଆମାନକୁ ଛାଡ଼ି କରି ତୁଇ